ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛନ୍ ତ? ମୁଇଁ ବି ଭଲ୍ ଅଛେଁ। ଆଶା କରୁଛେଁ ସମସ୍ତେ ଭଲରେ ରୁହନ୍, ଖୁସିରେ ରୁହନ୍। ଭଗବାନ ସମସ୍ତଙ୍କର ମନସ୍କାମନା ପୂରଣ କରନ୍। ଆର୍ ଇଟା ଦେଖ, ଇଟା ହେଲା ନା 3-4 ଦିନର୍ ଭିଡିଓ ଏ। ଇଟା ମୁଇଁ ବିନ୍ସ ଆଲୁ ଭାଜୁଥିଲି ଯେ ତେଲ୍ ପକାଲି, ପିଆଜ୍ ପକାଲି ଆର୍ ଗରମ୍ ହେଲାକେ ଇଟା ବିନ୍ସ ଆଲୁକେ ପକେଇଦେଲି। ଦେଖ, ଆଜିକାଲି ତ ଆଲୁ, ନୂଆ ଆଲୁ ଯେ ପୁରା ଟଗଲି ଯାଉଛେ। ଇଟା ତାକେ ମୁଇଁ ହେନେ ବସେଇ ଦେଇଥିଲି, ଇଟା କାଣା କାଣା ଟିକେ ଧରେଇ ଦେଇଥିଲି ଯେ ସେ ଖେଲୁଥିଲା। ଇଆଡ଼େ ଦାଏଲ୍ ବି ହେଇଯାଇଥିଲା ନା, ଯେ ଦେଖ, ଦାଏଲ୍କେ ବି ଇଟା ପରଜବାର୍ ଲାଗି ସେଆଡ଼େ ନେଲି ବେଲେ ଗୋଟେ ଆଡ଼େ ଇଟା କରିଦେଇଥିଲି କିନି, ଗୋଟେ ଆଡ଼େ ଗ୍ୟାସ୍ ନାଇଁ ଜଲବା, ତ ଫେର୍ ସେନେ ତେଲ୍ ଦେଲି ଆର୍ ହେନ୍ତେ ଜିରା, ଲସୁନ୍, କାଣା ଶୁଖା ମିର୍ଚା ସେଟାକେ ଦେଇଦେଲି, ପରଜି ଦେଲି ସେଆଡ଼େ। ସେଆଡ଼େ ହେଟା ପରଜି ଦେଇକିନା ଆସ୍ଲି ଆର୍ ଇଟା ଇଆଡ଼େ ଆର୍ ଥରେ ଇଟା ଉଲ୍ଟା ଉଲ୍ଟି କରୁଛେଁ, କାଏଁ ଯେ କି ନାଇଁ କରିଥାଇ ନା କିନି, ହେଥିର୍ ଲାଗି ଟିକେ ଇଟା ଉଲ୍ଟେଇ ଦଉଛେଁ। ଦେଖ। ବିନ୍ସ ଦେଖ, ଟିକେ ଲଟକି ଲଟକି ଯାଉଥିଲା ନା ଇଟା। ବିନ୍ସ ନେ ଟିକେ ପଡ଼ପଡ଼ା ହେବା ପତେ ଏନ୍ତି ତେଲ୍ ନେ ଭାଜ୍ଲେ ଭଲ୍, ନାଇଁ ହେଲେ କଚା କଚା ପୁରା ଟିକେ ଥିସି ଏ, ପଡ଼ପଡ଼ା ନାଇଁ ହୁଏ। ତ ଦେଖ, ଟିକେ ଭାଜି ହେଇଗଲାକେ ମୁଇଁ ଆର୍ ଟିକେ ନୁନ୍ ଦେଲି, କାଏଁ କି କମ୍ ଦେଇଥିଲି କିନି, ହେଥିର୍ ଲାଗି ନୁନ୍ ଟିକେ ଦେଇଦେଲି। ଦେଖ, ଟିକେ ଭାଜି ହେଇଗଲା ପରେ ହଲ୍ଦି ଦେଲି, ମସଲା ଦେଲି ଆର୍ ମିର୍ଚା ପାଉଡର୍ ଦେଲି। ଆଉ ସେଟାକେ ବି ଭଲ୍ ଭାବେ ମୁଇଁ ମିକ୍ସିଂ କରିଦଉଛେଁ। ଦେଖ। ଆର୍ ଇଆଡ଼େ ଆଲୁ ଚନା ରାନ୍ଧିଥିଲି। ଆଲୁ ଚନା ଯେ ସେଆଡ଼େ ଇଟାର୍ କିଛି ଇଟା ନାଇଁ କରିନା। ଦେଖ, ଆଲୁ ଚନା ଇଟା ସେଟା ହେଇଗଲା ପରେ ଇଟା ଆଲୁ ଚନା ଥରେ କଲି। ଭିଡିଓ ନାଇଁ କରିପାରିନା। ଇଟା ମୁଇଁ ଗୋଟେ ଗୋଟେ ଦିନର୍ ଭିଡିଓ ହେନ୍ତି କିନା କରିଛେଁ। ଗ୍ରୀନ୍ ମଟର୍ ଆର୍ ଇଟା ଚନାକେ ଦେଖ, ତେଲ୍, ପିଆଜ୍ ଦେଇକିନା, ଅଦା ଲସୁନ୍ ପେଷ୍ଟ ଦେଇକିନା, ଟମାଟୋ ଦେଲି। ପଛେ ସେ ଆଲୁକେ ସିଟି ମରେଇଥିଲି, ସେ ଆଲୁକେ ଦେଇଦେଲି। ଆର୍ ସେନେ ଟିକେ କଷି ହେଲା ପରେ ପାଣି ଦେଇଦେଲି। ଇଟା ବାସ୍ ହେନ୍ତି କିନା ଏକା କରିଛେଁ, ଆର୍ କିଛି ନାଇଁ କଲାର୍ ନା ଇଟା। ଦେଖ। ଏବା ଦେଖ, ପଢ଼ସୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ସବୁ ଯେନ୍ ଭିଡିଓ ଆପଣମାନେ ଦେଖିଲେ, ହେଟା ସବୁ ଆମର୍ ନାନୀ ଝିଆରୀ ଏକା କରିଥିଲେ, ମୋର୍ ଝିଆରୀ। ସେମାନେ ଏକା ଇଟା ସବୁ ଭିଡିଓ କରିଛନ୍, ମୁଇଁ ନାଇଁ କଲାରେ। ମୁଇଁ ତ ଜାନେ ବି ନି କେତେବେଲେ ଭିଡିଓ କରିଛନ୍ ବୋଲିକରି। ହେଲେ ମୋର୍ ଦେହ ଭଲ୍ ନାଇଁ ଥିଲା ବେଲେ ଇଟା ସେମାନେ ଖେଲଲାଟା, କାଣା କାଣା କଲାଟା ମାନେ ଇଟା ସେମାନେ ଟିକେ ଭିଡିଓ କଲେ। ଭିଡିଓ କରବାକେ ବେଶୀ ଇଚ୍ଛା ସେମାନଙ୍କର୍, ହେଥିର୍ଲାଗି ଇଟା ସେମାନେ କରୁଛନ୍। ଇଟା ସେ ବାବୁସାନ ହେଟା ଖେଲୁଛେ ଯେ ତାକେ ନାଇଁ ଦିଶବାରେ। ଆପଣମାନେ ହେନ୍ତି ନାଇଁ ଭାବବେ, ତାକର୍ ଲାଗି ଗୁଟେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ସେ ଯାଇଛେ, ତାର୍ ବାପା ସାଙ୍ଗେ ଯାଇଛେ। ଦେଖ, ଏଇଟା ସେ ଏନ୍ତି ଗାଡ଼ିକେ ଉଲ୍ଟେଇ ଦେଇକିନି ଏଇଟା ସବୁବେଲେ ଏଇଟା ସେ ବସେଇକିନା ଖେଲସି। ଇଆଡ଼େ ଦେଖୁଛେ, ଆମର୍ ତାକର୍ ଭାଇ ଏଇଟା ଦେଖୁଛେ, ସେମାନେ ଏଇଟା ନନୀକେ ରେଡି କରି ଦେଇଛନ୍, ଏଇଟା ଗେଲ କରୁଛନ୍। ଦେଖୁଛେ ଏଇଟା ହେନ୍ତି କିନା ଏ ଦୁଇ ଲୋକ୍ ଇଆଡ଼େ ବସେଇ ଦେଇକିନା ଖେଲୁଛନ୍। ମୁଇଁ ଫାଇବି ନାଇଁ ଏଇଟା। ମୁଇଁ ଏଇଟା ଗାଧେଇ ଗଲା ବେଲେ ଆନିକିନା ଏଇଟା ହେନ୍ତି କିନା ଏଇଟା ମତେ ତ ଭ୍ୟୁଜ୍ ବି ନାଇଁ କରି କରି ଏଇଟା ଦେଖୁଛ। ସ୍କାର୍ଫକେ ହେଟା ଗୁଡ଼େଇ ଦେଇଛନ୍ ଆର୍ ହେଟା ହେଲେ ତ ଖୁସି ଲାଗ୍ସି। ବସେଇକିନା ଏଇଟା ସେମାନେ ଗେଲ କରୁଥିଲେ। ମୁଇଁ ନାଇଁ ଜାନେ ପଛେ, ପରେ ଦେଖିଲି କିନି, ପରେ ଦେଖଲା କେ ଏଇଟା ଜାନଲି। ଥଣ୍ଡା ଦିନ କିନି ତ ଦୁଆରେ ଏଇଟା ତାକେ ପଟି ଗୋଟେ ବସେଇକିନି ଏଇଟା କଲେ ସେ ଖେଲୁଥିସି ନା, ବସୁଛେ ନା, ପୁରା ପ୍ରପର ବସଲା ନା। ଟିକେ ଟିକେ ଏଇଟା ବି କରୁଛେ। ଦେଖ। ସବୁ କିଛି ହେବା ଏ, ହେଥିର୍ଲାଗି କିଛି ଟେନସନ୍ ନାଇଁ। ଭଗବାନ ମୋର୍ ଲାଗି ଯଦି ଭଲ୍ ଇଟା ଅଛେ ବେଲେ, ପ୍ରଭୁ ମୋକେ ମଙ୍ଗଳ କରୁଛନ୍ ବେଲେ, ମୁଇଁ ନିଶ୍ଚୟ ଆଗକେ ବଢ଼ମି, ମୁଇଁ ବି ସଫଲତା ହେବି। ହେଥିର୍ ଲାଗି କିଛି ଟେନସନ୍ ନାଇଁ ନେବାରେ। ଆର୍ ହେ ଲାଗି ମୁଇଁ ଇଟା ନାଇଁ କରୁଥାଇ। ଏବେ ମୁଇଁ ରେଗୁଲାର କରବି ନା। ଏବେ ଧାନ୍ କଟା କୁଟି ବି ସବୁ ସରଲାନ, ଧାନ୍ ଉଷା ଚାଲିଛେ। ଉଷନା କରସନ୍ ଆମର୍ ଆଡ଼େ ଯେ ସେଟା ଖଲା ନାଇଁ କରୁଛନ୍, ଖରା ଆଡ଼େ ନାଇଁ ଆନବାର୍ ନା। ତ ଦେଖାମି ଆଜି କାଣା କାଣା କରମି ଯେ, ପରେ କଥା ହେମା। ବାଏ ବାଏ। ଆଶା କରୁଛେଁ ଆମର୍ ଭିଡ଼ିଓ ନେ କିଏ କିଏ ଦେଖୁଛନ୍ ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଲାଲ୍‌ରେ ଯେନ୍ଟା ଥିସି ସେଟାକେ ଟିକେ ସବସ୍କ୍ରାଇବ୍ କରିଦେବେ, ଘଣ୍ଟି ଯେନ୍ଟା ଥିବା ସେଟାକେ ଟିକେ ବଜେଇ ଦେବେ, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିନେବେ। ମୋର୍ ଧନକେ ଦେଖବ ବେଲେ।